ଆଜି ଆମର୍ ଗାଁରେ ନାମ ସରବାର ଥିଲା ଆଉ ନଗରୀ କୀର୍ତ୍ତନ ଯେନ୍ କରି ଯାଏସନ୍, ସମସ୍ତଙ୍କର ବାଟେ ମହାପ୍ରଭୁ ବସେଇ ବସେଇ ନେସନ୍। ତ ବସ୍ ହେଥିର୍ ଲାଗି ନାନୀ ଇଟା ଇନ ଏତେ ସୁନ୍ଦର ରଙ୍ଗୋଲିଟେ ବନେଇ ଦେଇଥିଲା। ମୋର୍ ଦ୍ୱାରା ତ ରଙ୍ଗୋଲି ଫଙ୍ଗୋଲି ହୁଏ ନାଇଁ। ରାତିରେ କାଲି ଝିଅ ଆଉ ବାବୁ ଘରକେ ପଲେଇଥିଲେ ଆଉ ଆଜି ସକାଳୁ ଫେର୍ ଆସିଥିଲେ ନ। ଆଉ ଇନ ବାବୁକେ ଦେଖ, ମହାପ୍ରଭୁଙ୍କର ଲାଗି ଯେନ୍ ଭୋଗ ବଢା ହେଇଥିଲା, ବାବୁ ସେ ଭୋଗ ଉଠଉଥିଲା। ଆଉ ଏନ୍ତି ଭୋଗ ଉଠେଇକି ନେଲା ବେଲେ ବାବୁ କେତେ କ୍ୟୁଟ ଲାଗୁଥିଲା। ନଗରୀ କୀର୍ତ୍ତନ ସରଲା ପରେ ହେ ମଟକା ଯେନ୍ ମୁଡେ ବହିଥିସନ୍, ହେ ମଟକା ଫଟା। ମଟକା ଭିତରେ ଯେନ୍ ହଲ୍ଦି ଆଉ 1 ଟଙ୍କି, 2 ଟଙ୍କି, 5 ଟଙ୍କି ପଇସା ମାନେ ଯେନ୍ ଥିସି, ସେଟା ଫଟେଇ ସାରଲା ପରେ ଇନ ସମସ୍ତେ ବେଟିକିନା ନେସନ୍, ମାନେ ସେଟା ମହାପ୍ରଭୁଙ୍କର ଆଶୀର୍ବାଦ ବୋଲିକିନା ନେସନ୍ ସମସ୍ତେ। ରାତିରେ ତ ହେତେ କିଛି ଦୁକାନ ବଜାର ନାଇଁ ଆସିଥାଇ, ସକାଲୁ ଏଟା ଆସିଥିଲା। ବାବୁକେ ଦେଖ, ଇନ ସେ ସ୍ପାଇଡରମ୍ୟାନ ଷ୍ଟିକର ବୁକ୍ କିନୁଥାଏ। ଇ ଧୁମ୍ମୁ ଚାଲେ ମୋବାଇଲ ଦେଖିକି ତ ମତେ ଛୁଆ ବେଲର କଥା ସୋର ପଡିଗଲା। ଯେନ୍ କେବେ ଯାତ୍ରା ଦେଖିଯ, ସେନୁ ଏଟା ଗୁଟେ କିନିକି ନାଇଁ ଆନଲେ ଆଘ ମଜା ନାଇଁ ଆସୁଥାଇ। ବୈଠକି ଷ୍ଟାର୍ଟ ହେବାର ଆଗରୁ ସମସ୍ତଙ୍କୁ ପ୍ରସାଦ ଦିଆଯାଇଥିଲା ଆଉ ଆମେ ଟିକେ ଲେଟରେ ଖାଇଥିଲୁ। ଖୁଆ କିନା ଆମେ ଘରକେ ପଲେଇଥିଲୁ ଆଉ ଫେର୍ ଆରାଉଣ୍ଡ 3 ବଜେ ଆଡେ ଆସିଥିଲୁ। ଆଉ ଇନ ବାବୁକେ ଦେଖ, ନାନୀ ଇନେ ପାଇ ହେଇଥିଲେ ନାଇଁ କାନ୍ଦବାର, ଯେତେବେଲେ ଭନି ଆର୍ ମୁଇଁ ପାଇ କରମୁ ବୋଲଛୁ, ସବୁବେଲେ କାନ୍ଦୁଛି। ଆମେ ବି ଟିକେ ଟାଇମ ବସିକିନା ଏନ ବୈଠକି ତାପରେ ଦେଖିଲୁ। ଭାଇ, କାଲିନୁ ତ ମୋର୍ ଭଏସ ଆଜି ଟିକେ କ୍ଲିୟର ଅଛେ, ମତେ ଲାଗୁଛେ କି ଭଏସ ଓଭର ଟିକେ ଭଲ୍ ନାହିଁ, ଚଲବା, ଆଡଜଷ୍ଟ କରିନବ। ତ ଚାଲ, ଆଜିର ଭିଡିଓ ଲାଗି ଏତକି, ଆଉ ଗୋଟେ ଭିଡିଓରେ ଭେଟ ପଡମା। ରାଧେ ରାଧେ।